Hello guys, welcome to my YouTube channel. ତ 25ତମ ଦୁର୍ଗା ପୂଜା ଉପଲକ୍ଷେ ସିଲଭର ଜୁବଲିର ଆମର୍ ସଇଁତଲାରେ କାଣା କାଣା ପ୍ରୋଗ୍ରାମ୍ ହେଇଛେ, ତ ମୋର୍ ସାଙ୍ଗେ ଏନ୍ତା ଆପଣମାନେ ଯୋଡ଼ି ରହିଥାଉନ୍। ତ ଚାଲୁନ୍ ଦେଖମା ସଇଁତଲାର କାଣା କାଣା ପ୍ରୋଗ୍ରାମ୍ ମାନେ ହେଇଛେ, ଆପଣମାନଙ୍କୁ ସବୁ ଟିକେ ଟିକେ ଦେଖାମି ମୁଇଁ। ଆଜି ପାଲନ କରବାର୍ ଲାଗି ଯାଉଛେ ଏବଂ ଆଜି ତୃତୀୟ ଦିନ, ଆଜି ଯେନ୍ଟା କି ଆମର ସ୍ୱର ସଙ୍ଗୀତ କଳାକାର ବନ୍ଧୁମାନେ ଏବଂ ଭାଇମାନେ ଏବଂ ସବୁ ଝିଅମାନେ ବଡ଼ା ସୁନ୍ଦର ହିସାବେ ଆଜି ଆପଣମାନଙ୍କୁ ତାଙ୍କର କଳା ପ୍ରଦର୍ଶନ କରି ଆର ଫୋନ୍ କାଁ ହେଲା?